Good morning, welcome to my mini vlog. ଆଜି ଆମର୍ ଖେତ୍ ଆଡ଼େ ଆସିଛେଁ ଏଇଟା। ଚାଲ ଦେଖାମି, ଚାଲ ଆମର୍ ଖେତ୍ ଚାଲ ଦେଖାମି। ବର୍ଷା ତ ବହୁତ ହେଇଛେ ଆଜି, ପାଏନ୍ ଚାପି ଯାଉଛେ। ଆଜି ଧାନ୍ ବିଗିଡ଼ିବାର ଥିଲା, ହେବା କି ନି କହି ନି ପାରେଁ। ଦେଖଲେ ଯା ଖେତ୍କେ ଗଲେ ପାଏନ୍ ବହୁତ ଯାଉଛେ ବୋଲଛେ। ଚାଲ ଦେଖମା, ଚାଲ ଆମର୍ ଖେତ୍। ବେଶୀ ପାଏନ୍ ଯଦି ହଉଛେ ବେଲେ ତ ଧାନ୍ ବିଗିଡ଼ି ନି ହୁଏ। ଚାଲ ଦେଖାମି, ଚାଲ। ଆମର୍ ଖେତ୍କେ ଇଟା ଯାଉଛେଁ ମୁଇଁ ଇଟା। ଖେତ୍ ପାସ୍କେ ପଲେଇ ଆସ୍ଲି ନ। ଏଟା ଦେଖ, ନାଲ୍କେ ଦେଖ, ବହୁତ ପାଏନ୍ ଯାଉଛେ ପୁରା, ବହୁତ ବର୍ଷା ହେଇଛେ। ଦେଖ, ଏତେ ବର୍ଷା ହେଇଛେ ଯେ ଡୁଲିର୍ ପାଏନ୍ ବି ପୁରା ନାଲ୍କେ ସମି ଯାଉଛେ ପୁରା। କେତନି କେତେ ବର୍ଷା, ବହୁତ ପୁରା ବହୁତ ହେଲା ରାତି ବର୍ଷା। ଦେଖମା ଚାଲ, ଆମର୍ ଖେତ୍ ପାଖେ ଗଦଗଦି ଗୁଟେ ଅଛେ, ବର୍ଷା ହେଲେ ବହୁତ ପାଏନ୍ ଯାଏସି। ଚାଲ ଦେଖମା ଚାଲ, ଗଦଗଦିକେ ଇଟା ପହଞ୍ଚି ଆସ୍ଲି ନ। ପାଏନ୍ ପୁରା ବହୁତ ଯାଉଛେ, ପୁରା ଫୁଲ୍ ପାଏନ୍ ଯାଉଛେ। ଆର୍ ଗଦଗଦିକେ ପହଞ୍ଚିନି। ଇଟା ଆମର୍ ଖେତ୍ ପାଖର୍ ଗଦଗଦି, ଇଟା ପୁରା ବହୁତ ପାଏନ୍ ଯାଉଛେ ପୁରା। ନାଲେ ତ ଯେତେ ପାଏନ୍ ଯାଉଛେ ଯେ, ତାର୍ ଡବଲ୍ ପାଏନ୍ ପୁରା ଡୁଲିନେ ପୁରା ଯାଉଛେ, ବହୁତ ପାଏନ୍ ପୁରା ଡୁଲି ପୁରା ଯାଉଛେ। ଦେଖ, ଦେଖିପାରୁଥିବେ। ସିଆଡ଼େ ତ ଦେଖି ନି ହୁଏ, ନି ହେଲେ ଦେଖେଇ ଦେସି ଆମର୍ ଖେତ୍। ନାଲେ ଏନ୍ତା କରି ଫୁଲ୍ ପାଏନ୍ ଯାଉଛେ ବେଲେ ସେଫାଲେ କେନ୍ତା କରି ଦେଖମା, ସେଥିର୍ ଲାଗି ଦେଖେଇ ନି ହୁଏ। ବାଲ୍ ଭିତରେ ପୁରା ବହୁତ ପାଏନ୍ ଯାଉଛେ, ଡୁଲି ମାନେ ବି ବାରି ନି ହେବା। ପଲେଇ ଆସ୍ଲି ନ। ଇଛନ୍ ବ୍ରଶ୍ କରମି ଆର୍ ଯିମି ଘରକେ, ବେଶୀ ଟାଇମ୍ ହେଇଗଲାନ। ଆମର୍ ଖେତ୍ ତ ଦେଖାମି ବୋଲୁଥିଲି, ବର୍ଷାଟା ବେଶୀ ହେଲା, ନାଲ୍ ଦେଖି ନି ହେଲା। ଆର୍ ଗୁଟେ ଭ୍ଲଗ୍ ଭିଡ଼ିଓରେ ଦେଖମା। ରଖୁଛେଁ, ବାଏ।